ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ, ଜୟ ମା ବୈଷ୍ଣୋ ଦେବୀ। ଆମେ ଇଟା ମର୍ଣ୍ଣିଂରୁ ଆସିଗଲୁନ, ଏବେକା ଇଟା ପହଞ୍ଚି ଗଲୁନ ବୈଷ୍ଣୋ ଦେବୀ ମନ୍ଦିର। ତ ଆପଣମାନେ ବୈଷ୍ଣୋ ଦେବୀ ମନ୍ଦିର କେନ୍ କେନ୍ ମାନେ ଦେଖିଲେନ କେଁ, କମେଣ୍ଟରେ କହିବେ। ଆଉ ଇ ପାଖର୍ ଆଖର୍ ଆପଣମାନେ କିଏ କିଏ ଅଛନ୍ ବେଲେ କମେଣ୍ଟରେ କହିବେ। ମୁଇଁ ତ ଆଜି ଫାର୍ଷ୍ଟ ଟାଇମ୍ ଆସିଛେଁ ବୈଷ୍ଣୋ ଦେବୀ ମନ୍ଦିର। ଭିଡ଼ିଓ ମାଧ୍ୟମରେ ଦେଖିଥିଲି, ତ ଆସିନିଥାଇ ବୈଷ୍ଣୋ ଦେବୀ ମନ୍ଦିର। ତ ଆଜି ଆମେ ସମସ୍ତେ ପୁରା ପରିବାର ଆସିଛୁଁ ବୈଷ୍ଣୋ ଦେବୀ ମନ୍ଦିର। ତ ଆମେ ବୈଷ୍ଣୋ ଦେବୀ ମନ୍ଦିର ଆସ୍ଲା ବେଲେ 10 ବଜିଥିଲାନ, ଟାଇମ୍ 10 ହେଇଯାଇଥିଲାନ। ଇଟା ମୋର୍ ମା'କେ ହସ୍ପିଟାଲ ଆନିଥିଲୁ, ତାଙ୍କର୍ ଦିହି ଟିକେ ଅସୁସ୍ଥ ଥିଲେ, ତ ହେଥିର୍ ଲାଗି କିନି ହସ୍ପିଟାଲ ଆନିଥିଲୁ। ତ ପୁରା ପରିବାର ବୈଷ୍ଣୋ ଦେବୀ ମନ୍ଦିର ବୁଲିକେ ଯିମା ବୋଲିକିରି ପୁରା ପରିବାର ବୋଲେରୋରେ ପଲେଇ ଆସିଛୁଁ। ଆଉ ଇଟା ଚଢ଼ୁଛୁଁ, ପାଉଚ୍ ବହୁତେ ଅଛେ, ତ ସମସ୍ତେ ଆରାମସେ ଚଢ଼ି ଚଢ଼ା ଗଲେନ। ମୁଇଁ ଇଟା ଲାଷ୍ଟରେ ଯାଉଛେଁ, ଅଥା ଲାଗୁଛେ ପୁରା। ତ ଧୀରେ ଧୀରେ ଯାଉଛେଁ, ସମସ୍ତେ ଆଗ୍କେ ଗଲେନ ପୁରା ପରିବାର ଆମର୍। ଆଉ ମୋର୍ ମା କିନି ଚଢ଼ି ନି ପାରେ କହିଲେ, ତାକୁ ଭଲ୍ ନି ଲାଗ୍ବାର୍। ତ ତଲେ ଦୁକାନ୍ ଅଛେ, ତ ଦୁକାନ୍ରେ ଚେୟାର୍ ଗୁଟେ ମାଗିକିରି ସେ ଦୁକାନ୍ରେ କିନି ବସିଛନ୍। ଆଉ ଆମେ ଇଟା ଚଢ଼ିକିରି ଆଉଛୁଁ। ଏତେଟେ ସିଢ଼ି ଚଢ଼ି ନି ପାର ନି ଯାଅ ବୋଲିକିରି କହେଲୁ। ଆଉ ଆମେ ଏଠୁ ଛାଡୁଛ କି ନା ମୋବାଇଲ୍? ଦଉଛେଁ ଗୁଟେ ଗୁଟେ। କେତେବେଲେ କେନ୍ତା ବୋଲୁନ। କେତେବେଲେ କେନ୍ତା। ପୁରା ଟାଇମ୍ ଦେଲା ଯାକେ। ଟାଇମ୍ ବହୁତ ଟାଇମ୍ ଦେସି। ମୋର୍ କିଛି କାମ୍ ନି କି ଘରେ। କାମ୍ ଭାଜି ଦେଲା, ତୋର୍ ମୋବାଇଲ୍ ପଡ଼ିଗଲା, ତୋର୍ ମଉସା କାଁ କାମ୍ ଆଏ? ବସ ରେ ବସ। ଏନେ ବସ। ତମର୍ ଝି ନଡ଼ିଆ କବଲେଇ ବସଲାନ କେଁ? ସ୍ୱସ୍ତିକା। ଚାଲ। କେତେ ଟାଇମ୍ ମାକେ କହିନି ଯେ। ନଡ଼ିଆ କେତରୁଛ? ସବୁ ଦେଖୁଛ ନଡ଼ିଆ। ସବ୍ ପିଛେ ପିଛେ ନଡ଼ିଆ କେତରୁଛ। ବନା ହଉଛେ, ବନା ହଉଛେ, ବନା ହଉଛେ, ଚାଲ। ଆମେ ତ ବୈଷ୍ଣୋ ଦେବୀ ପହଞ୍ଚି ଗଲୁ, ମା'ଙ୍କର୍ ଦର୍ଶନ କଲୁ ସମସ୍ତେ। ତାପରେ ତଲ୍ ବାଟେ କରି ଗୁଟେ ରାସ୍ତା ଅଛି ଭିତରେ, ତ ଇ ରାସ୍ତା ବାଟେ କରି ଆମେ ଯାଉଛୁଁ ଆଉ ଗୁଟେ ମନ୍ଦିର୍। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆପଣମାନଙ୍କୁ ମୁଇଁ ଆଗ୍କେ ଭିଡ଼ିଓ ସେୟାର କରୁଛେଁ। ଆଉ ଚାଲି ଚାଲି ଯାଉଛୁଁ, ଦେଖୁନ୍, ପାହାଡ଼ର ତଲେ କିନି ଆମର୍ ବୋଲେରୋଟା ଅଟକେଇ ଦେଇଛୁଁ। ଆଉ ଆମେ ଇଟା ଇ ରାସ୍ତାରେ ଆସୁଛୁଁ, ତ ଗାଡ଼ିରେ ବି କିନି ଆସି ହେବା ମନ୍ଦିର୍କେ। ଇ ଆମେ ଯେନ୍ ଚାଲିକରି ଯାଉଛୁଁ, ଇ ରାସ୍ତାରେ ଗାଡ଼ିମାନେ ବି ଆସୁଛେ, ବାକି କିନି ସିଢ଼ି ଚଢ଼ିକରି ଆସ୍ଲେ ଭଲ୍ ଲାଗ୍ବା କହିକରି ଆମେ ସିଢ଼ି ଚଢ଼ିକିରି ଆଇଲୁଁ। ଆଉ ତାପରେ କିନି ମୋର୍ ମା ଘରେ ଫେର୍ ଗାଡ଼ିରେ ଡାଇରେକ୍ଟ ଆସ୍ବେ ଇ ମନ୍ଦିର୍କେ। ମାନେ ମୋର୍ ମା, ମୋର୍ ମାଉସୀ ଆଉ ସେ ଡ୍ରାଇଭର୍ ଅଛନ୍ ଆଉ ଆମର୍ ଆଜ୍ଞା ଆଉ ଛୁଆମାନେ କରିକିରି କିନି ଇ ରାସ୍ତାରେ ଗାଡ଼ିରେ ଏକା ଆସ୍ବେ ସେମାନେ। ଫେରି ପରେ ଆମେ ଗଲେ ଇନୁ କିନି ସେମାନେ ଫେର୍ ଗାଡ଼ିରେ ଆସ୍ବେ ଇ ମନ୍ଦିର୍କେ। ତ ଆମ୍କୁ ବି ଭଲ୍ ନି ଲାଗ୍ଲା, ସମସ୍ତେ ଆଇଛୁଁ ତ ଜଣେ ଗାଡ଼ିରେ ରହିଯିବାଟା, ନି ଦେଖବାଟା ଭଲ୍ ନି ଲାଗ୍ଲା। ତ ମୋର୍ ମା ଘରେ ବି ଆସ୍ବେ ଆମେ ଯାଇ ସାର୍ଲା ପରେ। ତ ଆଉ ଗୁଟେ ମନ୍ଦିର୍ ଅଛେ ଯେନ୍ଟା କହୁଛେଁ କି ମୁଇଁ ଆପଣମାନକେ ଦେଖଉଛେଁ। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ବିନା ସ୍କିପ୍ରେ ଦେଖୁନ୍, ଭଲ୍ ଲାଗ୍ବା ଭିଡ଼ିଓ। ଆଉ ଇଟା ଆମେ ସମସ୍ତେ ହସି ମଜାକ୍ କରିତେଲ୍ ଯାଉଛୁଁ ରାସ୍ତାରେ ଚାଲିକିରି। ଆଉ ପାଖେ, ବାକି କ୍ୟାମେରାରେ ବହୁତ୍ ଦୂର୍ ଭଲିଆ ଲାଗୁଥିବା ବି ଆପଣମାନକେ। ମନ୍ଦିର୍ ଯେନ୍ ଆସ୍ଲୁ, ମନ୍ଦିର୍ ପାଖେ। ଆଉ ମନ୍ଦିର ସାଇଡ୍କେ କିନି ପାର୍କ ଗୁଟେ ପରେ ଅଛି, ଆମେ ନି ଜାନି ପାର୍ଲୁ, ତ ଆମେ ପାର୍କକେ ଆଉ ବୁଲି ବୁଲା ନି ଯାଇନୁ। ଯେତେବେଲେ ଆମେ ମନ୍ଦିର୍ ଦର୍ଶନ କରିକିରି ଆସ୍ଲୁ ଗାଡ଼ି ନିକେ, ତ ହେନ କହେଲେ, ହେନ ପାର୍କ ଗୁଟେ ଅଛି ଭିତରେ ମନ୍ଦିର୍ ପାଖେ ବୋଲିକିରି। ତ ଆମେ ନି ଜାନି, ତ ହେଥିର୍ ଲାଗି ଦେଖି ନି ଗଲୁନ। ପାର୍କ ବି ଟିକେ ବୁଲି ଗଲେ ଛୁଆମାନେ ଏନ୍ଜୟ କରସନ୍। ଆଉ ଦେଖି ପାରୁଥିବେ କେନ୍ତା ପାହାଡ଼ ମାନେ ଅଛି, ଗଛ୍ ମାନେ ଅଛି, ଝାର୍ ଜଙ୍ଗଲ ବାଗି ପତରା ଭଲିଆ ହେଇଛେ। ତ ଇ ବାଟେ କରି ଆମେ ଇଟା ଆସୁଛୁଁ। ଆଉ ଦୁକାନ ବଜାର ହେନ୍ତା ବେଶୀ ନାଇନ। ଇ ଦୁକାନରେ, ଇ ମନ୍ଦିରରେ ବି ଗୁଟେ ଦୁକାନ ଅଛି, ଆଉ ସେ ବୈଷ୍ଣୋ ଦେବୀ ମନ୍ଦିରରେ ବି ଗୁଟେ ନ ଦୁକାନ ଲାଗିଛେ। ଆଉ ମନ୍ଦିରଟା ବହୁତ ବଢ଼ିଆ ହେଇଛେ, ବଡ଼ ଏରିଆରେ ଅଛେ। ଦେଖି ପାରୁଥିବେ କେତେ ସୁନ୍ଦର ବନିଛେ ଆଉ ନ୍ୟୁ ନ୍ୟୁ ବନିଛେ। ଆଉ କାମ୍ ମାନେ ଅଧା ଚାଲିଛେ ତାଲି ବାକି ଲାଗୁଛେ। ଆଉ ଏଠି ନଡ଼ିଆ ଗଛ ଯୁଡ଼େ ଅଛେ, ଯେନ୍ଟା କି ମନ୍ଦିରକେ ଏଣ୍ଟ୍ରି କରବାର ବାଟେ। ଆଉ ଛୋଟ ଛୋଟ ପଇଡ଼ ମାନେ ଦେଖୁନ୍ କେତେ ତଲେ ପୁରା ଫଲିଛେ। ତ କବାଟ ଦିଆହେଇଛେ, ତାଲା ପଡ଼ିଛେ। ତ ବାହାରୁ ଯେନ୍ଟା ବି ହେଲା ଦେଖିକିରି ଜାଲି ଗ୍ରିଲ୍ ଏ, ତ ହେଥିର୍ ଲାଗି ହେନୁ ଦର୍ଶନ କଲୁଁ, ଜୁହାର ମୁଡ଼ିଆ କରିକିରି ସମସ୍ତେ ଯେ ଯେନ୍ ହାର ଗୁହାରି ମାନସିକ, ମାନେ ଯାହାକେ ଯେନ୍ଟା ଭଗବାନଙ୍କୁ ମାଗବାର କଥା, ଜୁହାର ବିହାର କଲେ ସମସ୍ତେ। ଇନ ଫଟୋ କ୍ଲିପ୍ କେତେଟା ଭିଡ଼ିଓ ଗୁଡ଼ା ବନାଲୁ। ଆଉ ଦେଖୁନ୍, ତାଲା ପଡ଼ିଛେ। ଆଉ ସେପାଲେ ନୂଆ ବନୁଛେ, ଅଧା ବନିଛେ କେଁ ବାଗି ଲାଗୁଛେ। ମୁଇଁ ତ ଭଲସେ ଇ ମନ୍ଦିରର ବିଷୟରେ ନି ଜାନି। ଆଉ ଇଟା କାଏଁ ମନ୍ଦିର ବୋଲିକିରି ପଚରାଲି ତ ବାଲାଜୀ ମନ୍ଦିର ବୋଲିକିରି କହୁଥିଲେ। ଆଉ ବହୁତ ବଢ଼ିଆ ହେଇଛେ ଇନର ମନ୍ଦିରଟା, ମତେ ବହୁତ ବଢ଼ିଆ ଲାଗଲା। ବହୁତ ସୁନ୍ଦର ହେଇଛେ ଆଉ ବହୁତ ଜାଗା ବି ଅଛେ। ଆଉ ସିଢ଼ି ମାନେ ନା ଯେନ୍ ମାନେ ପାହାଡ଼ ଉପରେ ମନ୍ଦିରଟା ଅଛି, ହେଥିର୍ ଲାଗି ଭଲ୍ ଲାଗୁଛେ। ଆଉ ଇଟା ପୁରା ପରିବାର ଆସିଛୁଁ ଆମର୍। ତ ଇନ ଭିଡ଼ିଓ ବନା ହଉଥିଲା ଗୁଟେ ମୋବାଇଲରେ, ଆଉ ଫଟୋ ଉଠା ହଉଥିଲା ଗୁଟେ ମୋବାଇଲରେ। ତ ଆମେ ଫଟୋ ଉଠା ହଉଥିଲା, ତ ହେଥିର୍ ଲାଗି ସିରିଏଲ୍ ହିସାବେ ଧାଡ଼ି ବାନ୍ଧିକିରି ଠିଆ ହେଇଯାଇଛୁଁ ସମସ୍ତେ ଯାକ। ଆଉ ଫଟୋ ହେବାର୍ ଲାଗି ଆମେ ଧାଡ଼ି ବାନ୍ଧିକି ଠିଆ ହେଇଛୁଁ, ବାକି ଆଉ ଗୁଟେ ମୋବାଇଲରେ ଭିଡ଼ିଓ ବନା ହଉଥିଲା। ତ ଆପଣମାନେ ଭାବୁଥିବେ ଭିଡ଼ିଓ ବନଉଛନ୍, ଧାଡ଼ି ହେଇକି ଠିଆ ହେଇଛନ୍ ବୋଲି ଭାବୁଥିବେ। ଫଟୋ ବି ଉଠା ହଉଥିଲା ଗୁଟେ ମୋବାଇଲରେ ଆଉ ଭିଡ଼ିଓ ବି ବନା ହଉଥିଲା। ତ ହେଥିର୍ ଲାଗି ଆମେ ସମସ୍ତେ ଧାଡ଼ି ବାନ୍ଧିକି ଠିଆ ହେଇଯାଇଛୁଁ। ଆଉ ଆଜ୍ଞା ଇଆଡ଼େ ଭିଡ଼ିଓ ବନଉଛନ୍, ତ ଆଜ୍ଞା ନିନ ଇନ। ଆଉ ଆମର୍ ନିନି ଗୁଟେ ମୋବାଇଲ୍ ଧରିଛେ, ସେ ଫେରି ଫଟୋ ଫୁଟା ଉଠଉଛେ। ତ ବହୁତ ବଢ଼ିଆ ହେଇଛେ। ଆପଣମାନକେ କେନ୍ତା ଲାଗଲା କମେଣ୍ଟରେ କହିବେ। ଆଉ ଏନ୍ତା ଜାଗା ମାନକୁ ଭଲ୍ ଏକା ଲାଗ୍ସି ଆଉ ପୁରା ଶାନ୍ତି ଲାଗ୍ସି। ମନ୍ଦିର୍କେ ଆସ୍ବେ ବେଲେ ନା ବହୁତ ବଢ଼ିଆ ଲାଗ୍ସି। ତ ମନ୍ଦିର୍କେ ଆସ୍ବେ ଆଉ କିଛି ଟାଇମ୍ ନାଇଁ ବସ୍ବେ ବେଲେ ଭଲ୍ ନାଇଁ, ବସ୍ବା କଥା କିଛି ଟାଇମ୍। ତ ସବୁ ମନ୍ଦିର୍ରେ ଟିକେ ଟିକେ ବସ୍ଲୁଁ, ବୁଲାବୁଲି କଲୁଁ। ଆଉ ଦେଖୁନ୍, ଇଆଡ଼େ ଗୁଟେ ରାସ୍ତା ଅଛେ। ତ ଆମର୍ ଇମାନେ ସମସ୍ତେ କହୁଥିଲେ ଇ ବାଟୁ ଯିମା କେଁ ବୋଲିକିରି। ତ ଆମେ ସେ ଅନ୍ୟ ଆଉ ଗୁଟେ ରାସ୍ତା ବାଟୁ ଆଇଲୁଁ, ତ ସେ ରାସ୍ତାରେ ଆମର୍ ଚପଲ ମାନେ ଥୁଇ ଦେଇଛୁଁ, ଯେନ୍ଟା କି ବୈଷ୍ଣୋ ଦେବୀ ମନ୍ଦିର୍ ଆଡ଼ୁ ଯେନ୍ ଆସ୍ଲୁଁ, ସେନ ଚପଲ ମାନେ ଥୁଆ ହେଇଛେ। ତ ଇ ରାସ୍ତାରେ ଗଲେ କିନି ପାର୍କ ଉପରେ ପଡ଼ିଥିତା, ବାକି ଆମେ ଇ ରାସ୍ତାରେ ଗଲେ ଆମର୍ ଚପଲ ଫେର୍ ସିଆଡ଼େ ଥୁଆ ହେଇଛେ, ଫେର୍ ସିଢ଼ି ଚଢ଼ିକିରି ନେବାକେ ପଡ଼ବା ବୋଲିକିରି ଆମେ ଇ ବାଟୁକୁ ନେଇ ଗଲୁଁ। ଆଉ ଯେନ୍ ବାଟୁ ଆଇଥିଲୁଁ, ଏ ବାଟୁକୁ ଫେର୍ ରିଟର୍ନ କର୍ମୁ। ଆଉ ତାପରେ ଆମେ ଗଲା ପରେ ମୋର୍ ମା ଘରେ ଫେର୍ ଆସ୍ବେ ମନ୍ଦିର୍କେ। ଗାଡ଼ି ତ ସିଧା ଆସୁଛେ, ତ ହେଥିର୍ ଲାଗି ଗାଡ଼ିରେ ପଲେଇ ଆସ୍ବେ। ଆଉ ଆମେ ତ ସିଢ଼ି ବାଟୁ କରି ପଲେଇ ଆସ୍ଲୁଁ। ତ ଇଟା ଆଉ ବି ଅନ୍ୟମାନେ ବି ଆଇଥିଲେ, ତ ଭିଡ଼ିଓ ସୁଟ୍ କରୁଥିଲେ। ତମେ ଚପଲ ସେ ବାଟେ ନେବ? ହେତ୍କି ବାଟେ। ଆମେ ଫେର୍ ପଲେଇ ଆସ୍ଲୁଁ ବୈଷ୍ଣୋ ଦେବୀ ମନ୍ଦିର୍କେ। ତ ଇନ ଫେରି କବାଟ୍ ପଡ଼ିଯାଇଥିଲାନ, ତାଲା ପଡ଼ିଯାଇଥିଲାନ, ମାନେ ଟାଇମ୍ ହେଇଯାଇଥିଲାନ ତ ତାଲା ପଡ଼ିଯାଇଥିଲାନ। ଆଉ ଇନ ହେତେ ଇହାଦେ ଭିଡ଼୍ ନାଇଁ ହେବା, ମାନେ ତାକର୍ ସିଜନ୍କେ ଯାତ୍ରା ପର୍ବ ମାନକୁ ଭିଡ଼୍ ହଉଥିବେ, ବାକି ଏବେ ଭିଡ଼୍ ନାଇଁ ହେବା। ତ ଟାଇମ୍ ବି ହେଇଯାଇଥିଲାନ, ତ ହେଥିର୍ ଲାଗି ଗେଟ୍ ପଡ଼ିଥିଲାନ। ଆଉ ତାପରେ ଆମେ ଉତରିକରି ସିଢ଼ିରେ ଇଟା ତଲ୍କେ ଯାଉଛୁଁ, ନିନି ମାନେ ହାଏ କରୁଛନ୍। ଆଉ ବହୁତଟେ ମୁଇଁ ହେତେଟେ ଭିଡ଼ିଓ ବନାଲେ କିନି ଆପଣମାନେ ବୋର୍ ହେଇଯିବେ କହିକିରି ଭିଡ଼ିଓ ଅଧା କାଟିଦେଲି। ବହୁତଟେ ସିଢ଼ି ଅଛେ, ମାନେ ମୁଡ଼ି ମୁଡ଼ି କରି ଦୁଇ ତିନି ଚାର୍ ପ୍ରସ୍ତ କରି ଏନ୍ତା କରି ସିଢ଼ି ଅଛେ। ତ ଆମେ ଉତଲା ଚଢ଼ଲାଟାକେ ବେଶୀ ଭିଡ଼ିଓ ବନାଲେ ଆପଣମାନେ ବୋର୍ ହେଇଯିବେ ବୋଲିକିରି ଟିକେ ଟିକେ ଜଷ୍ଟ ସେୟାର କରିଦେଇଛେଁ। ତଲେ ଗଣେଶ ମନ୍ଦିରଟି ବାଟେ ଏଇଟା ଅଛେ ସିଢ଼ିର ମଝିରେ। ଆଉ ଏଇଟା ଆମେ ସମସ୍ତେ ଓହ୍ଲଉଛୁଁ ସିଢ଼ିରେ ତଲକେ ଯିବାର୍ ଲାଗି। ତ ମୋର୍ ମା ଘରେ ଫେର୍ ଆସ୍ବେ ଆମେ ଗଲେ। ଆଉ କିନି ମୁଇଁ ପରେ ଯେନ୍ ଭଏସ୍ ଓଭର୍ ଦେଲି କିନି ଥଣ୍ଡା ପାଣି ପୁଣା ପିଇ ଦେଇଥିଲି, ତ ମୋର୍ ତଣ୍ଟି ବସି ଯାଇଛେ। ତ ଟିକେ ଇଗ୍ନୋର କରବେ, ମୋଟା ଭଏସ୍ ଆସୁଛେ। ଆଉ ଅଧା ଭିଡ଼ିଓରେ ବି ସାଉଣ୍ଡ, ରିଏଲ୍ ସାଉଣ୍ଡ ବି ଅଛି। ଆଉ ମୁଇଁ ତାପରେ ଭଏସ୍ ଓଭର୍ ବି ଟିକେ କ୍ଲିୟର୍ ହିସାବେ ବୁଝବେ ବୋଲିକିରି ଦେଇ ଦେଇଛେଁ। ତ ଭିଡ଼ିଓକେ ଇନ ଏଣ୍ଡ କର୍ମା। ନେକ୍ସଟ ଭିଡ଼ିଓ ଆଏବା ପର୍ଯ୍ୟନ୍ତ ରହିଲି, bye bye, take care, thanks for watching. ହସ୍ପିଟାଲର ଭିଡ଼ିଓ ବି ଦେମି, ଆଉ ମା ଘରେ କାଣା କାଣା କରଛୁଁ, ମା ଘରେ ଇଟା ସମସ୍ତେ ଆସିଛୁଁ, ମା ଘରେ କାଣା କାଣା କରଛୁଁ, ଆଗକେ ଭିଡ଼ିଓ ଦେମି। ଭିଡ଼ିଓ ଦେଖବାକେ ନାଇଁ ଭୁଲବେ। ରହିଲି, ବାଏ ବାଏ।